ଅଛ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ଆମେ ବି ବହୁତ ଭଲ୍ ଅଛୁଁ। ସ୍ୱାଗତ କରୁଛୁଁ ଆମର୍ ନ୍ୟୁ ବ୍ଲଗ୍‌କେ। ଆଉ ବହୁତ ଦିନ ପରେ ମୁଇଁ ବ୍ଲଗ୍ ଇଟା ଷ୍ଟାର୍ଟ କରୁଛେଁ। ଆଉ ଆଜି ଯାଉଛୁଁ ଆମେ ଶ୍ରାବଣର ପହେଲା ସୋମବାର, ଆମ ଗାଁ ଶିବ ମନ୍ଦିର। ହାଏ କରିଦେ ବେଟା, ଟାଟା କରିଦେ, ଟାଟା, ଟାଟା କରିଦେ ଗୋ, ଟାଟା। ଲାଜେଇ ଯାଉଛେ ଆମ ନନି, ପହେଲା ଗୁଟେ ବ୍ଲଗ୍‌ରେ ଆଏଲା ମତନ୍ ହଉଛେ। ଆ ଦେଖ, ବାପା କେନ୍ଟା, ବାପା କେନ୍ଟା? ଏଟା ବାପା। ମା କେନ୍ଟା? କେନ୍ଟା? ହଁ ଦେ ମା। ବାପା କେନ୍ଟା କହ ତ? ଆବ୍ବା ଗୁଟେ ଦେ, ଆବ୍ବା ଗୁଟେ ଦେ। ଆବ୍ବା ଗୁଟେ ଦେ ତ। ତ ଚାଲ, ବ୍ଲଗ୍‌ରେ ବନେଇ ରହ କଣ୍ଟିନ୍ୟୁ, ତୁମକୁ ଦେଖୁଛେଁ। କିଏ ଆଁ କରୁଛେ ବେଟା? ହଁ? ହଁ। କିଏ ଆଁ କରୁଛେ? ଆ ଦେଖ, ସିଂହ ଦେଖ। ଆ ଦେଖ। ଆରେ କାଣା ଅଛି ଏଟା? ଆ ଦେଖ। ଇଟା ଦେଖ। ଇରେ, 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 ହଁ, ଭାଇ। କେନ୍ତା କରୁଛେ? ନମ କରବୁ କେଁ, ନମ? ହେଁ? ନମ, ଇନେ ଗୁଟେ ନମ କରିଦେବୁ, ହେଁ? ନମ କରିଦେ। ନମ କରିଦେ। ହଁ। ଆଉ ଗୁଟେ ଜାଗା ନମ କର୍ମା। ଆଉ ଗୁଟେ ଜାଗା ନମ କରିଦେ। ହଁ। ଚାଲ୍, ସବୁ ନମ କର୍ମା, ହେଁ? ସବୁକେ ନମ କର୍ମା, ଚାଲ୍। ଆ, ନନି କେନ୍ତା ଅଛେ? ଖେଲବା ନନି ସାଙ୍ଗେ। ହେଁ? ଆର୍ ପିମ୍ପୁଡ଼ି କାଲଠାନେ ବନେଇ ଦିଲୁ, ଆମ ଘରେ ମା ବନଛି। ହଁ। तू दूर न होना शंभू, मैं किसी और का हो ना पाऊंगा, मैं किसी और। जटाकटाहसम्भ्रमभ्रमन्तडिम्बनिर्झरी विलोलवीचिवल्लरी। तू दूर न होना शंभु, मैं किसी और का हो ना पाऊंगा, मैं किसी और का हो ना पाऊंगा। शिव की कृपा में मैं हूँ पला, उसकी ही उंगली पकड़ के चला। ଫାଇନାଲି ଆମର ପୂଜା କରା ସରିଗଲା, ଏଇଟା ବନ୍ଦ, ଆର୍ ଚାଲନୁ ଆମେ ଘର୍। ଭିଡ଼ ଦେଖ। ଫେର୍ ନେକ୍ସଟ ସୋମବାରରେ ମିଲବୁ। ହେଲା, ଟାଟା କରିଦେ ସିରିଆ। ଫାଇନାଲି ଆମର ପୂଜା କରା ସରିଗଲା ଆରୁ ଆମେ ଭାଗି ଆସ୍ଲୁନ ଘରକେ। ଦେଖ, ଆମର ଇଟା ନୂଆ ଘର। ଠିକ୍ ଅଛୁ? ସିରିଆ। ଫେର୍ ପଡ଼ିଗଲା। ଟାଟା କରିଦେ। ଏ ସିରିଆ, ଟାଟା କରିଦେ। ହେଟା ଯେ କରସନ୍। ବାଲ୍ଟିନ୍ ମୁଇଁ ଧରିଛେଁ। ହଁ, ଉଲୁ ଉଲୁ କରିଦେ ତ, ଉଲୁ ଉଲୁ। ଉଲୁ ଉଲୁ କରିଦେ। ପାନି ପଡୁଛେ। ଗାଇସ୍, ଫାଇନାଲି ଆମେ ଇହାଦେ ଘରକେ ପହଞ୍ଚି ଗଲୁନ। ଏଟା ଦେଖ, ଆମର ନନୀ ହାଁ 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 କରୁଛେ। ସିରିଆ, ଇହାଦେ କହ। କେନ୍ତା ଯେ କରୁଛେ ବତଉଛେ। କେନ୍ତା ଯେ କନା? କେନ୍ତା ମୁଡ଼ିଆ ମାନୁ କହିଦେ। ତ ଫାଇନାଲି ଆମେ ପହଞ୍ଚି ଯାଇଛୁଁ ଘର୍। ତ ଆଜିର ଭିଡିଓଟା ଏତେ ଥିଲା। ଯଦି ଭିଡିଓ ଭଲ୍ ଲାଗଲା ବୋଲେ ଚ୍ୟାନେଲ୍ କରିଦେବ ଲାଇକ୍, ସେୟାର, ସବସ୍କ୍ରାଇବ୍। ଆଉ ଫେର୍ ଥରେ ଦେଖା ହେମା ନ୍ୟୁ ବ୍ଲଗ୍ରେ। ତ ଟାଟା, ବାଏ ବାଏ ସବକୁ। ଟାଟା କରିଦେ। ଟାଟା କରିଦେ ବେଟା, ତୁଇ ବି। କେନ୍ତା କରମି? ପୂଜା କରବାର ମନ ଲାଗିଛେ ଇହାଦେ ଘରକେ ଆଇଲା କାର ଆମର ସିରିଆକେ। ତ ଚାଲ, ଆଜିର ଭିଡିଓକେ ଇନ ରଖମା ନା, ହେଲା।